ହ୍ୟାଲୋ ଗାଇଜ୍, ଗୁଡ୍ ମର୍ଣ୍ଣିଂ, ନମସ୍କାର, welcome to our another vlog. ଆଜି ଆମେମାନେ ବହୁତ ଏକ୍ସାଇଟେଡ୍ ଅଛୁଁ, ଯେହେତୁ ଆମର୍ ପଡ଼ୋଶୀ ଘର୍, ସେନୁ ତାର୍ ନା, ଆମର୍ ପଡ଼ୋଶୀ ଘରର ଜଣେ ଛୁଆର ବର୍ଥଡେ ଅଛେ। ତାକେ 2 ବର୍ଷ ହେଲା, କମ୍ପ୍ଲିଟ୍ ହେଲା। ଆମକେ ଇନଭାଇଟ୍ କରିଛନ୍ ତାଙ୍କର୍ ନିକେ ଯିବାକେ। ଆଉ ସବସେ ଇମ୍ପୋର୍ଟାଣ୍ଟ ଜିନିଷ୍ ଏଇଟା ଏ କି ତାର୍ ମା ସଙ୍ଗେ ମୋର୍ ବହୁତ ଭଲ୍ ରିଲେସନ୍ ଅଛେ, କନେକ୍ସନ୍ ଆମର୍ ଦୁଇ ଲୋକର୍ ବହୁତ ଭଲ୍। ସେ ଆମକେ ମାନକେ ଯେତେ ଥର ବି ଆଏସୁଁ, ଆଦର କରସନ୍, ଧ୍ରୁବ ଲାଗି ବହୁତ ସାରା ଗିଫ୍ଟ ଦେସନ୍। ଆଉ ଯେହେତୁ ସେ ଆମକେ ମାନକେ ନିଜର୍ ଛୁଆ ଭଲି ଭଲ୍ ପାଏସନ୍, ତ ତାଙ୍କର୍ ସାଙ୍ଗେ ଆମର୍ ଗୋଟେ ରିଲେସନ୍, ବହୁତ ଷ୍ଟ୍ରଙ୍ଗ ରିଲେସନ୍ ବନି ଯାଇଛେ। ଆଉ ଏନ୍ତା ଥି ତ ବର୍ଥଡେରେ ଯିବାଟା ବନସି। ଆଉ ଧ୍ରୁବ ଆଉ ସେନୁ ବି ଆମେ ଆସ୍ଲା ପରେ ଇନକେ ଦୁଇ ଲୋକର୍ ଭଲ୍ ଫ୍ରେଣ୍ଡସିପ୍ ବି ହେଇଗଲାନ। ତ ଆମେ ରେଡି ନି ହେବାର୍, ତାର୍ ରେଡି ହେବାକେ ଯାଉଛୁଁ, ତାପରେ ଭ୍ଲଗ୍ ବି ବନାବାର ଅଛେ। ତ ଆମେ ବର୍ଥଡେ ବୟର ଘର୍ ପହଞ୍ଚି ସାରଲୁନ, ଭିତରକେ ଯିମା, ଦେଖମା ବର୍ଥଡେ ବୟକେ ଆଉ ତାଙ୍କେ ୱିଶ୍ କର୍ମା। ତ ଏବେ ଯିଏ ଡାନ୍ସ କରୁଛନ୍ ସବେ, ସେ ଭିତରୁ ଯେନ୍ ଛୋଟଟା କ୍ୟୁଟ୍ ଛୁଆ ଦିଶୁଛେ, ସିଏ ହେଲା ଆମର୍ ସେନୁ ବାବୁ, ଯାହାକି ଆଜି 2 ବର୍ଷ କମ୍ପ୍ଲିଟ୍ ହେଲା, ଯାହାର ବର୍ଥଡେରେ ଆମେ ଆସିଛୁଁ। ବହୁତ କ୍ୟୁଟ୍ ଟନ୍ ହେ କି ନାଇଁ? ବହୁତ କ୍ୟୁଟ୍ ବେବି ହେ। ହ୍ୟାପି ବର୍ଥଡେ ସେନୁ ବେଟା। Happy birthday. Happy birthday. ଛୁଆମାନେ ଡାନ୍ସ କରବାରେ ବ୍ୟସ୍ତ ଅଛନ୍। ଗାନା ଚାହେ ଯାହା ବି ହଉ, ତାଙ୍କର ଷ୍ଟେପ୍ ବି ଯେନ୍ତା ଥାଉ, ହେଲେ ନାଚବାରେ ବ୍ୟସ୍ତ। ଡେକୋରେସନ୍ ବି ସିମ୍ପଲ୍ ଅଛେ, ମସ୍ତ ଅଛେ। ଚାଚିର ଦେହ ଟିକେ ଭଲ୍ ନେଇ ଥାଇ ଯେ ଚାଚି ବର୍ଥଡେ ସେଲିବ୍ରେଟ୍ ଭଲସେ ନେଇ କରି ପାରବାର୍। ଆମର୍ ଫ୍ୟାମିଲି ମେମ୍ବର ଆଉ ତାଙ୍କର ଫ୍ୟାମିଲି ମେମ୍ବର ମିଶିକରି ଜଷ୍ଟ ଗୋଟେ ଛୁଆର ଖୁସି ଲାଗି ବର୍ଥଡେ ସେଲିବ୍ରେଟ୍ କରୁଛୁଁ। ତ ଏବେ ଆସିଗଲାନ, ଏବେ କେକ୍ ବୋଧେ ଆସୁଛେ। କାହିଁ ଗଲା କେକ୍, ଟିକେ ଦେଖମା। ହଁ, କେକ୍ ଆସଲାନ, ଟେବୁଲରେ କେକ୍ ରଖାଯାଉଛେ। ଆଉ ତେବେ ତକ୍ ଦେଖମା ଧ୍ରୁବ କାଣା କରୁଛେ, ଧ୍ରୁବ ବାବୁ କାହିଁ ଗଲେ ଦେଖମା ଟିକେ। ତ ଧ୍ରୁବ ବାବୁ ମା ସଙ୍ଗେ ଏନ୍ଜୟ କରୁଛନ୍, ମାନେ ମୋର୍ ସାଙ୍ଗେ ଭ୍ଲଗିଂ କରୁଛନ୍। ୱାଓ, କେକ୍ ୟମି ଦିଶୁଛେ। କେକ୍ କଟିଂର ଦେର୍ ଅଛେ ବସ୍, କେତେବେଲେ କାଟବେ ଆଉ ଖାଏମା ଯେ। ମା ଆଉ ଗୋଲ୍ଡି ବ୍ୟସ୍ତ ଅଛନ୍। ଗୋଲ୍ଡି ତ ସବୁ ଜାଗାରେ ମୁହଁ ଲୁଚାବାଟା ଜାନସି, ଭିଡିଓରେ ଆସବାକେ ନେଇ ଚାହେଁ। ଗୋଲ୍ଡି ଯିଏ କି ମୋର୍ ବହେନ ଏ, ଜାନିଥିବେ, ଭିଡିଓରେ ଦେଖିଥିବେ ବହୁତ ଥର। ତ ଏବେ କେକ୍ କଟିଂ ହେବା। ସିନୁ ବାବା ବଡ଼ା ଶାନ୍ତିରେ ବସିଛନ୍ତି, ପୁରା ଶାନ୍ତଶିଷ୍ଟ ଛୁଆ ହେଇକରି। ନେଇ ହେଲେ ବହୁତ ଚୁଲବୁଲଟା ଏ, ଦୁଷ୍ଟାମି ବି ବହୁତ କରସନ୍, ବହୁତ ବଦମାସଟା ସିଏ, ହେଲେ ଶାନ୍ତ ଶିଷ୍ଟ ସରଳ ଛୁଆ ହିସାବରେ ବସି ପଡ଼ିଛନ୍। ତ ଜଲଦି ଜଲଦି ଚାଲ କେକ୍ କଟିଂ କରୁଁ, ଭୋକ୍ ବି ଲାଗଲା ନା, କେକ୍ ଦେଖିକରି ମନ କଲାନ ଖାଇବାକେ। ସେନୁ ପାଖେ ଟିକେ କ୍ଲିକ୍ କରିଦେ, ଏନ୍ତା କ୍ଲିକ୍ କରି ଟଚ୍ କରିଦେ। Click on the search icon and search for the product you are looking for. Browse through the collection or products available on the app. In collection section, choose one collection and find the similar options. Now you can select the product that you like. While in the product section, you can browse through and can directly choose. ମାର ତ। ଚାଚି ଆସିଗଲେନ ନାସ୍ତା ପତର ଧରି କରି। ଏବେ ଚାଚି ନାସ୍ତା ଧରି କରି ଆସୁଛନ୍, ଦେଖବାତି ବହୁତ ୟମି ଲାଗୁଛେ ଆଉ ଟେଷ୍ଟି ଅଛେ। ପୁରୀ, ବରା ଆଉ କାଣା ଚଟନି ଆନିଛନ୍। ବରା ତ ମୋର୍ ଫେଭରେଟ୍ ହେ, ମତେ ଖାଇବାର ଇଚ୍ଛା ହେଇଗଲାନ ଦେଖିକରି। ଇଏ ହେଲେ ସେନୁର ମମ୍ମି, ଯାହାର କଥା ମୁଇଁ କହୁଥିଲି, ତାଙ୍କର ସଙ୍ଗେ ଗୋଟେ ମୋର୍ ଅଲଗା ପ୍ରକାର ବଣ୍ଡିଙ୍ଗ ଅଛେ। ସେ ବହୁତ ଭଲନ୍, ସେ ଆମକେ ମାନକେ ଯେତେ ଭଲ୍ ପାଏସନ୍, ସେ ବହୁତ ଭଲନ୍। ଆଉ ସେ ଯେତେ ସୁନ୍ଦର ସେନ୍ତା ତାଙ୍କର ମନ୍ ବି, ଆମକେ ମାନକେ ବହୁତ ଭଲ୍ ପାଏସନ୍। ତ ଖାଇ ବସ୍ମା।